ବସିଥିବା ସମସ୍ତ ସମ୍ମାନନୀୟ ଅତିଥିବୃନ୍ଦ, ଦର୍ଶକ, ମା ଭଉଣୀ, କଳାକାର, ସାମ୍ବାଦିକ ବନ୍ଧୁଗଣ, ବିଶେଷ କିଛି କହେବାର ନାଇଁନ। ସାଂସ୍କୃତିକ କାର୍ଯ୍ୟକ୍ରମ ଚାଲିଛେ, ନାଚ ଗୀତ ଚାଲିଛେ, ସେ ଭିତରେ ଆମକେ ଭାଷଣ ଶୁଣବାକେ ନିହାତି ଭଲ୍ ନାଇଁ ଲାଗେ। ପଦେ ଖାଲି କହେମି କି ବିନକା ମାଏଟ୍ ପବିତ୍ର ମାଏଟ୍ ଏ, ଆମର୍ ଘାଟ ପବିତ୍ର ଘାଟ ଏ। ତେଣୁ ଆମେ ଯେନ୍ମାନେ ଇ ମାଏଟ୍ ଥି ଚଲ ପ୍ରଚଲ କରୁଛୁଁ, ଯା ଆସ କରୁଛୁଁ, ଆମେ ବି ପବିତ୍ର ଏ। ଇ ମାଟି ଗୁରୁବାରୀ ମେହେରଙ୍କର ମାଟି, ଇ ମାଟି ବି ଅଟଳ ବିହାରୀ ପଣ୍ଡାଙ୍କର ମାଟି। ମୁଇଁ ଏନିକେ ଆସ୍ଲା ବେଲକେ, ସୋନପୁର ଜିଲ୍ଲା ବେଲକେ ଗୋଟେ କଥା ଉଠୁଥିଲା କି ଅଟଳ ବିହାରୀ ପଣ୍ଡାଙ୍କର ଗୋଟେ କେନ୍ତା କରି ପ୍ରତିମୂର୍ତ୍ତି କରିପାରମା, ତାର ଚିନ୍ତା ଥିଲା। ଗୁରୁବାରୀ ମେହେରଙ୍କୁ କେନ୍ତି କରି ଆମର ପରବର୍ତ୍ତୀ ପର୍ଯ୍ୟାୟରେ ଆମର ପରେ ଯେନ୍ମାନେ ଆସବେ, ଆମର ଛୁଆ ପିଲାମାନେ କେନ୍ତା ଚିହ୍ନବେ, ତାର ଲାଗି ବି ଚିନ୍ତନ ଥିଲା। ଇହାଦେ ଆପଣମାନେ ଦେଖିଥିବେ କି ଅଟଳ ବିହାରୀ ପଣ୍ଡାଙ୍କର ଗୋଟେ ବହୁତ ସୁନ୍ଦର ପ୍ରତିମୂର୍ତ୍ତି ଅଳ୍ପ ଦିନ ଭିତରେ ସ୍ଥାପନ ହେବାକୁ ଯାଉଛି ବିନକା ମାଏଟ୍ ଥି। ଏବଂ ଗୁରୁବାରୀ ମେହେରଙ୍କୁ ଯୁଗ ଯୁଗ ଧରିକି ମନେ ରଖବାର୍ ଲାଗି ବି ବ୍ୟବସ୍ଥା କରିସାରିଛେ କି ଯେତ୍କି ସ୍କୁଲ ଅଛେ ସୋନପୁର ଜିଲ୍ଲାରେ, ଯେତ୍କି ସ୍କୁଲ ଅଛେ, ସବୁ ସ୍କୁଲ ଥି ଗୋଟେ କୋଠିର ନାଁ ଶହୀଦ ଗୁରୁବାରୀ ନାୟକ କୋଠି ହେଇକରି ରହେବା ସବୁଦିନର ଲାଗି। ଇ ଚିଠି ବି କରାସରିଛେ। ତେଣୁ ଆମର ଯେନ୍ ମହାନ ମନିଷ ମାନେ ଥିଲେ, ଆମର ଲାଗି ଯେନ୍ମାନେ ଶହୀଦ ହେଇଥିଲେ, ଆମର ଲାଗି ଯେନ୍ମାନେ ଅବଦାନ ରଖିଛନ୍, ଆମେ ଏନ୍ତା ସବୁ ଉତ୍ସବ ମାଧ୍ୟମରେ ବି ସେମାନକେ ମନେ ପକାମା। ଆମର ଜିଲ୍ଲାର ଲାଗି ଆମେ କିଛି କର୍ମା, ଆମର ଗାଁର ଲାଗି, ଆମର ସହର ଲାଗି ଆମେ କିଛି କର୍ମା। ଏବଂ ସେ କରବାର ଭିତରେ, ଆମର କର୍ତ୍ତବ୍ୟ କରବାର ଭିତରେ ନିଜକେ ଟିକେ ଆମେ ମେଲା ମହୋତ୍ସବରେ ସାମିଲ କର୍ମା, ଆଉ ଟିକେ ଖୁସି ହେମା। ବିଶେଷ କିଛି କହେବାର ନାଇଁନ। ଭଗବାନ କରୁନ୍, ମା ସୁରେଶ୍ୱରୀ କରୁନ୍, ଆପଣମାନେ ସମସ୍ତେ ଭଲରେ ରହୁନ୍, ମୋର ଜିଲ୍ଲାବାସୀ ପରିବାର ସହିତ ସୁଖେ ରହୁନ୍, ସମସ୍ତେ ଶାନ୍ତିରେ ରହୁନ୍। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ନମସ୍କାର, ରହୁଛେ। ବନ୍ଦେ ଉତ୍କଳ ଜନନୀ, ବନ୍ଦେ ସୁବର୍ଣ୍ଣପୁର। ଅନେକ ଅନେକ ଧନ୍ୟବାଦ ସାର୍। ଆଉ ଜଣେ ଉଦ୍ଘୋଷକକୁ ଆମେ ଏଠି